ହ୍ୟାଲୋ ଗାଇସ୍ ମାନେ, ଗୁଡ୍ ମର୍ଣ୍ଣିଂ। ଆମେ ସବ୍ ବଢ଼ିଆ ଅଛୁ, ଆଶା କରୁଛେଁ ତମେ ବି ସବ୍ ବଢ଼ିଆ ଥିବ। ଏଇଟା ସକାଳ ଟାଇମ୍ ଏ, ଆଜକା ତ ଗୁରୁବାର ଏ, ସାବିତ୍ରୀ ଉଆସ କରୁଛନ୍ ବହୁତ ଲୋକ ଉଆସ ଏ ତ। ତ ମୁଇଁ ନାଇଁ କରି, ଇହାଦେ ନୁହେଁ କରବାର୍ ତେଲ୍। ତ ଏଇଟା ଆଜି ମୁଇଁ ପୂଜା ପାଠ କରି ସାରିନ ସକାଲୁ ଯେ। ତ ଏଇଟା ମୁଇଁ ଦେଖ ପାଓ ଭାଜି ବନେଇଥିଲି। ଆଜ୍ ପହେଲା ବନେଇଥିଲି ତ ମୁଇଁ ଘରେ କାକ ତ, ନାଇଁ ତ ଘିନି ଆନଲାଟା ଖେଲା ହଉଥିଲା। ଆଜ୍ ଘରେ ମୁଇଁ ଇଟା ପହେଲା ବନେଇଛେଁ, ତ ମୁଇଁ ରେସିପି ନାଇଁ ଦେଇ, ଫିର୍ ଦୁସରା ଦିନ ବନାଲେ ରେସିପି ଦେମି। ତ ଏଇଟା ଦେଖ ପାଓ ଭାଜି ବନେଇଛେଁ ଘରେ, ତ ଏମାନଙ୍କୁ ଦେଲି ହେଟା ଖେଲେ ଆଉ ଦୁକାନ ଗଲେ। ତାହା ବାପା ଏଇଟା ଖେଲେ, ମୁଇଁ ପୁରା ଗୁଟେ ନାଇଁ ଖାଏ କହେଲେ, ତ ଗୁଟେ ଥିର୍ ଅଧା ଖାଉଛନ୍। ଆଉ ତାକର୍ ଲାଗି ମୁଇଁ ଅଟା ଥିର୍ ପିଠା ବି ବନେଇଥିଲି, ମନ୍ କରବେ କି ନାଇଁ କରବେ ବୋଲି। ତ ଅଧାଟା ଖେଲେ, ଅଟା ଥିର୍ ପିଠା ଗୁଟେ ବି ଖେଲେ, ପତଲାଟେ ବନେଇଥିଲି ଯେ, ଏଟା ତାହା ଆମେ ମା ପୁଅ ଖେଲୁ। ତ ଆମର୍ ନାସ୍ତା ହେଇଗଲା, ପାଓ ଭାଜି ବନେଇଥିଲୁ କା ନାସ୍ତା ଥି। ତ ଏଇଟା ଦେଖ, ଆମେ ଦୁହି ମା ପୁଅ ଖାଉଛୁଁ ପାଓ ଭାଜି। ବାବୁକେ ଖୁଆଲି ତ ଟିକେ ବାକି ଖେଲା, ଆଉ ଗରସେ ଖେଲା, ବରକସି ଆଉ ନାଇଁ ଖେଲା। କେନ୍ତା ଯେ ଖେପା, ଆମର୍ ବାବୁ ଟିକେ କମ୍ ଖାନା ଖାଉଛେ, ଗୁରସ୍ ବି କମ୍ ହିଁ ପିଉଛେ, ଖରା ଲାଗି କି କେନ୍ତା ଯେ ଗୁରସ୍ ବି ହେନ୍ତା ଏକଦମ୍ କମ୍ ପିଉଛେ। ତ ଆମର୍ ଖାନା ବାନା ନାଇଁ ଖାଏବାର୍, ତ ଡାକ୍ତର ନିକେ ନେଇଥିଲୁ ହେଦିନେ ତାହାକେ ଲାଟ୍ରିନ୍ ଲାଗି ଦେଖାବାର୍କେ, ନାଇଁ ବସେ ବେଲକେ। ତାହା କହେଲି ବେଲେ ଭିଟାମିନ୍ ଗୁଟେ ବି ଲିଖି ନେଇଛନ୍ ଡାକ୍ତର। ଏଟା ତାହା ଆମେ ଖାଉଛୁଁ ଦି ମା ପୁଅ। ଆଉ ଆଜକା ତ ଗୁରୁବାର ଦିନେ ଉଆଁସ୍ ଦିନର୍ ଭିଡିଓ ତ ଇନ କରସନ୍ ତ ମୋର୍ ନାନା, ଯେନ୍ଟା କି ମାଙ୍କର ବଡ଼୍ ମା, ହେମାନେ ଆନି ନେଇଥିଲେ ଧୁବ୍ ଲଟା, ବେଲପତର୍ କାଣା ସବୁ ଗନି ନେବୁ ବୋଲି। ଏଟା ଦେଖ, ନାସ୍ତା କରି ସାରିଲୁ। ଏଟା ଆମର୍ ବାବୁ ସାଙ୍ଗେ ଭିଡିଓ ବନଉଥିଲୁ ଟିକେ। ତାହା ଆମେ ହେ ଧୁବ୍ ଲଟା, ବେଲପତର୍ ଆଉ ଚଉଲ୍ ନେଲେ ଗନବାର୍ କେ 108ଟା ଲେଖା, ତ ମୁଇଁ ହେଟା ଏଇଟା ଦୁଆରେ ବସି ଗନୁଥିଲି। 108ଟା ଲେଖା ବେଲପତର୍ କେ ପହେଲା ଗନି ନେଲି, ତାପରେ ପାଏନ୍ ଢଲେଇ ଗଲେ, ତ ନେଇକରି ଗଲେ। ତାହା ଧୁବ୍ ଲଟା ଆଉ ଚଉଲ୍ 108ଟା ଲେଖା ଗନିକରି ଥୁଇନେଲି। ତାହା ସବ୍ 12 ବଜେ ଆଡ଼େ ପୂଜା କରବାର୍ କେ ଗଲେ କେଁ 12-1 ବଜେ ହେନ୍ତା ନାନୀ ମାନେ ବି କରିଥିଲେ। ତ ଏଇଟା ମୁଇଁ ଗନି ଗୁନା ନଉଛେଁ। ମା ବି କରନ୍ ସବୁ ବଛରେ, ନାଇଁ ସକଲେ ବେଲକେ ଯାଇକି ଛାଣିଛନ୍, ତାହାକୁ ଲକୁଆ ମାନେଲା ହେ ବଛରେ ବସନା କରି। ତାହା ମୁଇଁ ବିହା ହେଲି ବଛରେ ଏକ ତାହା ଉଦ୍ଯାପନ କଲେ ହେ ବଛରେ ମୁଇଁ ଥିଲି ଆଉ 2 ବରସ୍ କି 3 ବରସ୍ ନା କରି ତାହା ତ ଖରାପ ହେଇଗଲି ଏଇଟା କହ। 2 ବରସ୍ ଲାଗୁଛେ ନା କରି ମା। ଆଉ ଏଇଟା ଦେଖ, ମୁଇଁ ଗନି ଗୁନା ନଉଛେଁ। ତାହା ରନ୍ଧା ବଢ଼ା ସାରି ନେଇଥିଲୁ ନା, ତ ଏଇଟା ପୂଜା କରି ଯିବାର୍ କି ସବ୍ ହେନ୍ତା ତୟାର୍ ମାନେ ହଉଥିଲେ। ତ ଆମେ ଦୁହି ମା ପୁଅ ଏଇଟା ବାଠୁମେ ବସିକରି ବରଫ ଖାଉଛୁଁ। ଆମର୍ ବାବୁ ଲାଗି କଟୋରୀ ବାଲା ଘିନିଥିଲି, ମୋର୍ ଲାଗି ଏଇଟା ମ୍ୟାଙ୍ଗୋ ବାଲା। ତ ଖାଉଛୁଁ ଆମେ ଦୁହି ମା ପୁଅ ଏଇଟା ବରଫ। ତାହା ପୂଜା କରି ସବ୍ ଭାଗବେ, ଆଉ ମୋର୍ ଝିଆରୀ ମାନେ ବି ଯାଇଥିଲେ, ତ ଭିଡିଓ ଟିକେ ବି ବନେଇ ନେଇଛନ୍, ଆଗକେ ଦେଖ, ମୁଇଁ ଦେଇଛେଁ। ତ ଏନ୍ତା ଥିଲା ଭିଡିଓ, ପସନ୍ଦ ଆଇଲେ ସବସ୍କ୍ରାଇବ୍ କରବ, ନୂଆ ନୂଆ ଯେନ୍ ମାନେ ଦେଖୁଥିବ, ଆଉ ଲାଇକ୍ କରବାର୍ ନା ଭୁଲାବ। ହଁ, ଖାଇଲା ଯେ। ଏଥର ମୁହଁ ଲାଗେ। ଯାହାକି ଦେଖବ କପ୍ଟା।